ହେଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ ଜୁହାର। ତ କେନ୍ତା ଅଛ? ଆଶା କରୁଛେଁ ସଭେ ଭଲସେ ଥିବ, ମୁଇଁ ବି ଭଲ୍ ଅଛେଁ। ତ ଦେଖି ପାରୁଥିବ, ଇଟା ରେଡି ସେଡି ହେଇକରି ମୁଇଁ ପଲେଇ ଯାଉଛେଁ ଡ୍ୟୁଟି। ତ ଆଜ୍ ଆମର୍ ଡ୍ୟୁଟି ନେ ଛାଡ଼ଖାଇ ଭୁଜି କରମୁ ସବ୍। ଆକ୍ଚୁଆଲି ଛାଡ଼ଖାଇ ଭୁଜି କାଏଲ୍ ଥିଲା, ବେଲେ ଆମେ କାଏଲ୍ ଗୁରୁବାର ଥିଲା ନା, ବେଲେ ଆଜ୍ ଆମେ ସବୁ ଷ୍ଟାଫ୍ ମାନେ ଛାଡ଼ଖାଇ ଭୁଜି କରମୁ। ତ କେନ୍ତା କାଣା କରମୁ ଯେ ଚାଲ ଆପଣମାନକେ ଦେଖାବି। ଦେଖ, ଇଟା ଆମେ ଡ୍ୟୁଟି ନେ ଯାଉଛୁଁ। ଆଦେ ଦେଖ, ଡ୍ୟୁଟି ଯାଉଛୁଁ, ଚଲ ହେନେ ଭେଟ୍। ଆମେ ପୁରା ପଲେଇ ଆଇଲୁ। ଇଟା ଆମର୍ ଗୋଡାଉନ୍ ଏ। ଆଦେ ତାଲା ତୁଲି ନିହା ଖୁଲୁଁ, ଦେଖି ପାରୁଥିବ। ଲୁକୁଛେ କାଣା ଦେଖ, ଦେଖି ପାରୁଥିବ ଆଦେ ଆମର୍ ଭିଡିଓ ଥିବ। ତ ଦେଖ, ଆମର୍ ଗୋଡାଉନ୍ ଖୁଲି ପକାଲୁ, କିଛି ଏନ୍ତା ଅଛେ। ଇଦି ନା ଖାଲି ସିଲିଣ୍ଡର ରଖସୁଁ, ଆଉ ଇଦି ଫୁଲଟା ଦେଖୁଛ ତ, ଫୁଲଟା କେତେ ଅଛେ ଯେ ଦେଖ। ଆଉ ହେଦି 19 କେଜିଆ ଫୁଲ୍, ହେଟା ଦେଖୁଛ ତ, ଏଟା 19 କେଜିଆ ଆଦିକା ଖାଲିଟା, ଆଉ ସେଟା 5 କେଜିଆ ସିଲିଣ୍ଡର। ଆଉ ଇଟା ମେଣ୍ଟାଲ ସିଲିଣ୍ଡର କହେସନ୍। କାଏଁଟା ଯେ ଇଟା କମେଣ୍ଟ କରବ ଯଦି ଜାନିଛ ବେଲେ। ଆଉ ଚାଲ ଦେଖମା ଆମର୍ ଅଫିସ୍। ତ ଦେଖ, ଇଟା ଆମର୍ ଅଫିସ୍ ଏ, କିଛି ଏନ୍ତା। ଲାଇଟ୍ କେ ଟିକେ ଜାଲି ଦେ ତ। ନି ଜଲବା? ହଁ, ହେଲା। ଆଉ ଗୁଟେ ଜଲଲା, ଜଲଲା। ଦେଖ, ଇନେ ମୁଇଁ ବସସି, ଇନେ ଆଉ ଗୁଟେ ସାଙ୍ଗଟେ ବସନ୍, ତାମାନେ ନିହା ଆସନ୍। ତ ଦେଖ, ଆମର୍ ଅଫିସ୍ କେନ୍ତା ଯନ୍ତରା ପଡ଼ିଛେ ଦେଖିଛ ତ। କାଁ କରବ, ସକଲବାର ଟାଇମ୍ ନି ମିଲେ ବେଲେ ନି ସକଲୁ। ତ ଆଗଦି ଦେଖ ଆମେ କେନ୍ତା କରମୁ ଯେ। ଆମେ କରା ନା କେତେ ଭୁଲେଶ୍ୱରୀ ହଉଁ ଯେ ବ୍ଲଗ୍ ବନାବାର ଚକ୍କରରେ କିନି ସେ ଗୋଡାଉନରେ କେତେ ଫୁଲଟା ଅଛେ ଯେ ଆମେ ଗନବାର ହି ଭୁଲି ଗନୁ। ଫେର୍ ଗାଇ ଯାଉଛୁଁ, କାଁ କହେବ ପରେ କହ ଆମର୍ ସୋ। ତ ଦେଖ, ମୁଇଁ ଏଖେନ୍ ଅନ୍ କରୁଛେଁ, ଆଉ ଜଣେ ନିହା ଆସନ୍ ଆସବେ, ହାରି ପଲେଇ ଆସଲେନ। ଅନ୍ କରୁଛେଁ। ଦେଖ, ଆମର୍ ଅଫିସ୍ ନେ ଏନ୍ତା କାମ ଏ। ଆଉ ମୋର୍ ଭିଡିଓଟା ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ଟିକେ କରିଦେବ, ଫିର୍ ଭେଟ୍ ହେମା। ଦେଖ, ଆଉ ଜଣେ ପଲେଇ ଆସଲେ ଆଦେ, ତାଙ୍କର୍ ନାଁ ହଉଛେ ବବି, ଇଣ୍ଟ୍ରୋଡ୍ୟୁସ୍ କରେଇ ଦଉଛେଁ। ହାଏ ଗାଇସ୍। ଆଉ ତାକର୍ ନାଁ ଅଙ୍କିତା, ମାଉସୀ କହେବି କହ। ହଁ, ଦେଖ, କେନ୍ତା କେନ୍ତା କରମୁ ଯେ ଆଗଦି ଆମର୍ ବ୍ଲଗ୍ ଥି ବନି କରି ରହ। ତ ଇନେ ଆମେ ଭୁଜି କରମୁ, ଆମର୍ ସବୁ ଷ୍ଟାଫ୍। ଦେଖ, ଇନେ ଧାନ୍ ରଖିଛନ୍ କହ, ଇଦି ବି ଅଧା ଧାନ୍ ଅଛେ, ନିହା ସୁଲନ୍, ସୁଲଲା ବେ କାଲକା, ଆଉ ଇଟା ରଖିଛନ୍ ଇନେ, ଆଉ ଇଟା ଆମର୍ ଗ୍ୟାସ୍ ଚୁହ୍ଲା ପଲେଇ ଆଇଲାନ। ଆଉ ଦେଖ, ଝାଡୁ ଝୁଡା କରି କରି ହେନେ ରଖିଦେଇଛୁଁ, ଆଉ ଆଗଦି ଦେଖ କେନ୍ତା କେନ୍ତା କରମୁ ଯେ। ତ ଗାଇସ୍, ଲୋକେସନ୍ ଚେଞ୍ଜ ହେଇଗଲା, ଆମେ ଇନେ କରମୁ ଭୁଜି, ତ ଦେଖି ପାରୁଥିବ। ଆଉ ଏଖେନ୍ ତ ଫିଲହାଲ୍ ସଫା କରିଛୁଁ, ଆଗଦି କେନ୍ତା କରମୁ ଯେ ଚାଲ ଦେଖାବି। ତ ଗାଇସ୍, ଦେଖି ପାରୁଥିବ, ଆଦି ଦେଖ, ହେନେ ଭାତ୍ ରନ୍ଧା ହଉଛେ, ମାନେ ଚଉଲ୍ ମଢ଼ି ଦେଲୁନ କହ ତ। ଆଉ ଇ ଦେଖ, ଇଦି ତ ଦେଖି ପାରୁଥିବ, ଏନ୍ତା ଆମେ କିଛି ଭୁଜି କରୁଛୁଁ। ତ ଦେଖ, ସବୁ ସାମାନ ପତର ପଲେଇ ଆସଲାନ, ଆଉ ଆମର୍ ଭିଡିଓକେ ବନି କରି ରହ। ଗୁଟେ ଗ୍ୟାସ୍ ଆନିଥିଲୁ, ପଛେ କହେସନ୍ ଯେ ଲେଟ୍ ହେଇଯିବା, ଆଉ ଗୁଟେ ଗ୍ୟାସ୍ ଆନି ପକଉଁ କହି, ଆଉ ଗୁଟେ ଥି ଭାତ୍ ରନ୍ଧା ହଉଥିଲା। ଆଉ ଦେଖ, ରାମ୍ ହେ, ତାକର୍ ନାଁ ରାମ୍, ତାପରେ ମାଂସ କାଟୁଛନ୍। ଆଉ ଦେଖ, ହେଥି ନା କାଣା ବନୁଥିଲା? ହଁ, ଡୁଡ଼କା ଝୋଲ୍, ଡୁଡ଼କା ଝୋଲ୍ ବନଉଥିଲେ। ଆଉ ଦେଖ, ହେଟା ଆମର୍ ସାର୍‌ର ମା ବାପା, ଆଉ ହେଟା ବବି, ତମକେ ତ ଚିହ୍ନାଲି, ତାର୍ ନାଁ ରାମ୍। ଆଉ ହେଟା ମୁଇଁ ଆଉ ବବି ଉଇଲ୍ ଆଉ ଲେସୁନ୍ କାଟୁଥିଲୁ ମାଂସ ଥି ଦେବାର୍ ଲାଗି। ଆଉ ଦେଖ, କେନ୍ତା କେନ୍ତା କରମୁ ଯେ। ହଁ, ହେଟା ଡୁଡ଼କା ରଖା ହେଇଛେ। ଆଉ ବହୁତ ଭଲ୍ ଲାଗଲା କହ ତ। ଆଉ ଆମେ ନା 4 କେଜି ମାଂସ ଆନିଥିଲୁ, ଯେତେ ଲୋକ୍ ନି ଥାଇ ନା ହେତ୍କି। କାଁ କରବ, ସଭେ ଯିମୁ ଯିମୁ କହେଲେ ନା, ଆଉ ଖାଇବା ଟାଇମ୍ ଥି କେହି ନି ଆସଲେ ବେଲେ ହେତ୍କି ଆନିଥିଲୁ। ଆଉ ଆମେ ମାଜା ଆନି ଦେଇଥିଲେ, ମାଜା ପିଇଲୁ। ଆଉ ଦେଖ, ଏଟା ଆମର୍ ସାର୍ ଆଉ ରାମ୍ କୁକୁରା ଝୁରୁଛନ୍, ତ ଆମେ ଭିଡିଓ ବନଉଛୁଁ। ଆଉ ତାକୁ ଦେଖାନୁ ବେଲେ ହେବେ ମତେ ନି ଦେଖାଅ, ମୁଇଁ ଭଲ୍ ନି ନ କହେଲେ, ଭଲ୍ ଗେଟଅପ୍ ଥି ନ କହେଲେ। ଆଉ ଦେଖ କେନ୍ତା କୁକୁରା ଝୁରୁଛନ୍ ଯେ ଗ୍ୟାସ୍ ଥି। ଆଉ ଇମାନେ ନା ଖଟା ରାନ୍ଧୁଥିଲେ ଆମର୍ ସାର୍‌ର ବାପା। ଆଉ ଆମେ କେଟା ଭିଡିଓ କରୁଛୁଁ। ଦେଖ, ରାମ୍‌କେ ଦେଖିକରି ହସି ଦଉଛେ। ଆଉ ହେଟା ସାର୍ ଦେଖ ଝୁରୁଛନ୍, କେତେ ଥର କହେବି ଯେ କେ ଜାନିଛେ। ମୁଇଁ ତ ଭିଡିଓ ବନେଇ ନି ଜାନେ, ଯଦି ଭଲ୍ ଲାଗ୍ବା ହେଲେ ଲାଇକ୍ କମେଣ୍ଟ ଟିକେ କରବ, ଆଉ ଭଲ୍ ନି ଲାଗଲେ ବି କରବ ଗା, ତମର୍ ସପୋର୍ଟ ଗୁହେ ଜରୁରୀ ଅଛେ। ଆଉ ଏତ୍କି ଜଣ ଆମେ ଭିଡିଓ, ମାନେ ଏତେ ଜଣ ଆମେ ଭିଡିଓ କରୁଥିଲି, ଯେତେ ଜଣ ଅଛୁ ହେତେ ଜଣର ଏତ୍କି ଜଣ ହିଁ ଭୁଜି କରୁଥିଲୁ। ଆଉ ଯିମୁ କହିଲେ ଆଉ ନି ଆସଲେ, ଠକିଦେଲେ, କାଁ କର୍ମା। ଆଉ ଦେଖ, ହେଦିନ ଗୁଟେ ଥି ଗୋଡ଼ ମୁଡ଼ ପୁଟା ଭଜା ହଉଥିଲା, ଆଉ ଗୁଟେ ଥି ସେ ମଡ଼ା ପିଠା ପୁଡ଼ାମୁ କହିଲୁ। ତାପରେ କହିଲେ ତ ମଡ଼ା ପିଠା ପୁଡ଼ାମା ଛୁଆ କହିଲେ ବେଲେ ହଁ କହିଲୁ। ଆଉ ଗୁଟେ ଥି ମାଂସ ରନ୍ଧା ହଉଥିଲା, ଏଦି ଗୋଡ଼ ମୁଡ଼ ପୁଟା, ଆଉ ହେଟା ସବୁ ମଡ଼ା ପିଠାର ସବୁ ତୟାରୀ ଚଲୁଥିଲାନ, ରନ୍ଧା ବଢ଼ା ସବୁ ସରି ଯାଇଥିଲାନ। ଦେଖ, ଏଇଟା ଖଟା ଆଉ ଆଲୁ ପୁଟଲ ଭଜା, ଆଉ ଏଇଟା ରାଇତା ବନାମୁ, ହେଥିଲାଗି କାକେର କାଟିଛୁଁ, ଆଉ ମଡ଼ା ପିଠା ଥିଲା। ଆଉ ଦେଖ, ଇଟା ଆମେ ଖାଉଛୁଁ ଗୋଡ଼ ମୁଡ଼ ପୁଟା। ଯାହା କହ, ମାଂସ ନୁ ବେଶୀ ତ ଗୋଡ଼ ମୁଡ଼ ପୁଟା ଭଲ୍ ଲାଗ୍ସି, କାଁ କହୁଛ, ସତ୍ ଏ ନା? ତ ବହୁତ ଭଲ୍ ଲାଗ୍ସି। ଆମେ ତ ଖାଇଲୁ, ବହୁତ ଭଲ୍ ଲାଗଲା, ବହୁତ ଟେଷ୍ଟି ରାନ୍ଧିଥିଲେ। ଆଉ ହେଟା ରାମ ବି ଖାଇ ପକାଲାନ ଦେଖ। ଏଟା ଆମର୍ ସାର୍‌ର ବାପା ଆଉ ଜଣେ ଖାଉଛନ୍। ଆମର୍ ସାର୍ ଖାଇକରି ପଲେଇ ଯାଇଥିଲେ ନ। ଦେଖ, ଆମର୍ ମାଂସ ଥିଲା, ଦାଏଲ୍ ଥିଲା, ଖଟା ଥିଲା, ଆଲୁ ପାତଲ୍, ଆଲୁ ପୁଟଲ୍ ଝୋଲ୍ ଥିଲା, ତାପରେ ରାଏତା ଥିଲା, ଆଉ କାଣା ଥିଲା ଗା, ଡୁଡ଼କା ଝୋଲ୍ ଥିଲା, ଆଉ ଆଚାର୍। ତ ଦେଖ କେନ୍ତା ଖାଏମୁ ଯେ। ଗାଇସ୍, ଆମର୍ ଭୁଜି ଭୁଜା ସରିଗଲା, ଦେ ପିଠା ଧରି କରି ଯାଉଛୁଁ ଘର୍। ଦେଖ, ତ ଆମର୍ ଭିଡ଼ିଓ କେନ୍ତା ଲାଗ୍ବା? ଯଦି ଭଲ୍ ଲାଗ୍ବା ହେଲେ like, comment, share and subscribe କରବ। ବାଏ ବାଏ, ଭେଟ୍ ମା ଆଉ ଗୁଟେ ଭିଡ଼ିଓରେ।